ହେ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ କୋଶଲ, Happy Nuakhai to all of you. ଇଟା ହଉଛେ ମଙ୍ଗଳବାର ଦିନର ସକାଲର ଭିଡିଓ ଏ, ମାନେ 26 ତାରିଖର। ବହୁତ ଲେଟ୍ ହେଇଗଲା ଦେବାର୍କେ, ସରି ଫର୍ that, because ମତେ ଜର୍ ଆନୁଥିଲା। ଇଟା ତ ଭାଇରାଲ୍ ଫିଭର୍ ହଉଛେ, ସେଥିର ଲାଗି ବୋଲି ଲେଟ୍ ହେଇଗଲା ଭିଡିଓ ଦେବାର୍କେ, ସରି। ଇଟା ମୁଇଁ ସକାଲୁ ଏଫ୍ରେଶ୍ ଦେଖୁନ୍, ଟିକେ ଟିକେ ଦୁହି ଲୋକ ଲାଗି ଆନଲି, ହଜବେଣ୍ଡ ଲାଗି ଆଉ ମୋର୍ ଲାଗି, ଆଉ ଦୁହି ଲୋକ ପିଇଦେଲୁ। ଆଉ ସାଙ୍ଗେ ସାଙ୍ଗେ ରେଡି ଫ୍ରେଶ୍ ହେଇକରି ବାହାରି ବି ଗଲିନ ତାକର ଅଫିସ୍ ଯିବାର୍କେ। ଆର୍ ମୁଇଁ ବାବୁ ନିକେ ଆସିଥିଲି ଦେଖୁନ୍, ଆଜି ନା ନୂଆଖାଇର ବଜାର ବସବାର ଥିଲା ତାକର ସ୍କୁଲରେ, ମାନେ ୱିନର୍ ସ୍କୁଲରେ, କାବ୍ୟା ହେରର୍। ତ ଏଟା ଫୋନ୍ ପେରଟା ଆନିଥିଲେ, ତ ଇ ଛୁଆ କିନି ଆନିକରି ଖେଲୁଥିଲା। ମୁଇଁ ତାକୁ ବଟାଲି ଆଉ ବାବୁକେ ଟିକେ ଦେଖ୍ସି ରେ ବୋଲି ବେଲେ ବାବୁ ମେସିନ୍ ଧରିଛେ ଆଉ ଖେଲୁଛେ। ଆଉ ଆଜି ଆମର୍ ଯିବାର୍ ଅଛେ ବରଗଡ଼ ନୂଆଖାଇର ଲାଗି। ନାଇଁହେଲେ ମୁଇଁ ବି ସ୍କୁଲକେ ଯାଇଥିତି, ମତେ ବି ନୂଆଖାଇ ବଜାର ଦେଖବାର୍କେ ବହୁତ ଇଚ୍ଛା ଥିଲା, କିନ୍ତୁ ଆଜି ଜଲ୍ଦି ଜଲ୍ଦି ରେଡି ହେଇକରି ଯିବାର୍ ଥିଲା, କାରଣ ଆଜି ଅଭିଜ୍ଞାନକେ ବି ହଷ୍ଟେଲରୁ ଆନବାର୍ ଅଛେ ସିଆଡ଼ୁ। ତ ଛୁଆମାନେ ବି ଅଧା ଛୁଆ ପଲେଇ ଗଲେନ ବୋଲଛନ୍, ବେଲେ ଜଲ୍ଦି ତାର୍ ନିକେ ଯିବାର୍ ଅଛେ। ତ ଜଲ୍ଦି ଜଲ୍ଦି ଆଜି ଖାନା ପିନା ଖାଇକରି ଜଲ୍ଦି ବରଗଡ଼ର ଲାଗି ବାହାରବାର୍ ଅଛେ। ତାପରେ ଦେଖୁନ୍, ବାବୁକେ ଟିକେ ଦେଖ୍ସି, ଏନ୍ତା ମଜାକ୍ ମସ୍ତି କରୁଥିସି ଛୁଆ। ସେଟା ଧରିକରି ଜାକୁଥିସି, ସେ କହୁଥିବା ବେଲେ ଫୋନ୍ ପେରଟା ଶୁନୁଥିସି, ଔଷଧ ହଉଥିସି, ଏଟା ବୁଲି ଯିବାର୍କେ ବାହାରୁଛେ ଦେଖୁନ୍। ତାପରେ ଦେଖୁନ୍, କାବ୍ୟା ଏଟା ମାନେ ବିକବାର୍କେ ଆନିଥିଲେ ମହାପ୍ରଭୁଙ୍କର ଡ୍ରେସ୍, ଆଉ ଏଟା ଦେଖୁନ୍ ପିତଲ ସାମାନ, ଏଟା ଆରତିର ଥାଲି, ଆଉ ଗିନା ମାନେ, ଗଡୁ ମାନେ, ଛୋଟ ଛୋଟଟା ପାତ୍ର ମାନେ, ଦୀପ ମାନେ, କେତେ କ୍ୟୁଟ୍ କ୍ୟୁଟ୍ଟା ମାନେ, କଲସ୍ ମାନେ, ମତେ ତ ବହୁତ ସଉକ୍ ଲାଗ୍ସି। ମୁଇଁ ଫାଷ୍ଟ ବହନି କରସି ତାକର୍ ନ, ପହଲା ଘିନ୍ସି ମୁଇଁ, ସ୍କୁଲ ନାଇଁ ଗଲେ ବି ମୁଇଁ ପହଲା ଘରୁ ହେଲେ ଘିନ୍ସି ବଲସି। ଆଉ ଦେଖୁନ୍ କେତେ କ୍ୟୁଟ୍ ଦୀପ ଦେଖୁନ୍, ମୁଇଁ ଦୀପକେ ନେସି, ବଢ଼ିଆ ଲାଗ୍ସି ମତେ। ଆଉ ଏ ସବୁ ଦେଖୁନ୍, ଇଟା ତାକର୍ ଦୁକାନରେ ବସାବେ, ନୂଆଖାଇ ବଜାରରେ ପୂଜା ସାମାନ ମାନେ ବସାବେ, ଆଉ ଶାଗ ମାନେ ବି ବସେଇଥିସନ୍ ସବୁ, ସେ କେତେ ପ୍ରକାରର ଶାଗ୍, ଆରୁ ରାଖୀ ଶାଗ୍, ଆଉ ଇଟା ବାସନ ମାନେ ମହାପ୍ରଭୁକର୍ ଦେଖୁନ୍। ଦେଖୁନ୍, ଇଟା ବାହାରି ଗଲେନ ସ୍କୁଲକେ ଯିବାର୍କେ। ଥରେ ଏଟା ବାବୁ ବୁଲି ଯିମା ବୋଲି ବାହାରିଛେ, ଆଉ ଆମେ ଦି ଜଣ ବାହାରମୁ ଫୁଲ୍ ଆନବାର୍କେ, ତଲକେ ଯିମୁ ଫୁଲ୍ ତୁଲବାର୍କେ ପୂଜାର ଲାଗି। ହେଲେ ବାବୁକେ ନେଇକିରି ଏଟା ଥରେ ତଲକେ ଉତିରସି ମୁଇଁ, ସେ ବି ବୁଲି ଆଏସି। ଆଉ ଦେଖୁନ୍, ମୁଇଁ ଏଟା ଆନଲି କାବ୍ୟାନ ପାତ୍ର ଦିଟା ଆଉ ଦୀପ ଗୁଟେ, କେତେ ସୁନ୍ଦର ସୁନ୍ଦରଟା ଦେଖୁନ୍, କ୍ୟୁଟ୍ କ୍ୟୁଟ୍ଟା। ଆଉ ମହାପ୍ରଭୁକର୍ ବାସନ ପୂଜା ସାମାନ ଦେଖିଲେ ମୁଇଁ ସହି ନାଇଁ ପାରେ। ଆଉ ମୋର୍ ଲାଗି ଦେଖୁନ୍, ମୁଇଁ ଚୁଡ଼ା ଟିକେ ବୁତୁରେଇଥିଲି, ଚୁଡ଼ା ଆଉ ଗୁଡ଼ ଆଉ ଦହି ଟିକେ ଥିଲା, ତ ସେନ ସାନି କରି ମୁଇଁ ଖାଇଦେସି। ଆମେ ଆଜି ବି ତ ବାହାରେ ବ୍ରେକଫାଷ୍ଟ କରସନ୍। ଆମେ ଆଜି ହରବରେ ତରବରେ କିଛି ନା ଦେଖେନ, ଭାତ ଡାଲି ଅଲରେଡ଼ି ହେଇଗଲାନ। ଡିଟେଲରେ ଆଉ ସୁଟ୍ କରି ନା ପାରିଲି, ସରି, କାରଣ ଆଜି ବହୁତ ହରବର ଥିଲା, ବରଗଡ଼ ବାହାରବାର ଥିଲା ଖାଇକରି। ଆଉ ଦେଖୁନ୍, ମୁଇଁ ବଡ଼ ବଡ଼ ସାଇଜରେ ପିଆଜ କାଟି ଦେଇଛେଁ, ଏଇଟା ଏନ୍ତା ଗୁଟା ଗୁଟା ଦିଶୁଛେ, ବାକି ଏଇଟା କୁରକୁଟି କରି କାଟି, ମାନେ ଲମ୍ବା ଲମ୍ବା କରି କାଟିଥିଲି ଦେଖୁନ୍। ତ ଏଟାକେ ଭାଜିଦେମି, ଆଉ ଏଇଟା ମୁଇଁ ଭେଣି ପିଆଜ ବନାମି। ସରି, ସରି, ଭେଣି ପିଆଜ ନାଇଁ, ଜହ୍ନି ପିଆଜ। ବହୁତ ଦିନ ହେଇଗଲେ ଭିଡିଓଟା ଏନ୍ତା ହେସି, ସରି। ଜହ୍ନି ପିଆଜ ବନାଲି ଦେଖୁନ୍, ଆଉ ଏଟା ଦହି ରାୟତା, ଆରୁ ବାଇଗଣ ଭର୍ତ୍ତା ବନେଇଥିଲି, ଆଉ ଭାତ ଡାଲି। ଆଉ ଫଟାଫଟ ମୁଇଁ ଆଗୋ ଖାଇ, ତମେ ଖାଇକି ରେଡି ଥିବ ବସ, ତ ମୁଇଁ ଖାଇ ଦେଇଥିଲି ଆଉ ଖାଉଥିଲି, ହଜବେଣ୍ଡ ଆସିଲେ, ତାକୁ ବି ଖାନା ଦେଇଦେଲି। ଆମେ ବରଗଡ଼ର ଲାଗି ଏଟା ଫଟାଫଟ ବାହାରି ଗଲୁନ ଦେଖୁନ୍। ଆଉ ଡାଇରେକ୍ଟ ଆମେ ଅଭିଜ୍ଞାନ ନିକେ ଯିମୁ, ଛୁଆ ନିକେ ଯିମୁ ସିଧା। ଆଉ ଆମର୍ ଗଲା ବେଲେ ନେ ସତେ ସବୁ ମାନେ ତାକର୍ ସେକ୍ସନର ସମସ୍ତେ ପଲେଇଥିସନ୍, ସବୁ ଛୁଆମାନେ, ସେ ଏକଲା ନଥିସି। ଆର ଥର ଭାବିଛୁ ଆଗର୍ ଦିନୁ ସେ ନାହେଲେ ସକାଲୁ ସେ ଆସିଯିମୁ, ଏତେକେ ନେଇଯିମୁ ବୋଲି। ଆଉ ସେ ଏକଲା ଥିସି। ତାର୍ କ୍ଲାସ୍ ବି ଅବଶ୍ୟ ଆଜି ତାକର୍ କ୍ଲାସ୍ ବି ହେବାର୍ ଥିସି, ତ ବୋଲେ ଆମେ ଭାବସୁଁ, ଆଜି ଖାଇକରି ବାହାରଲେ ବି ତାର୍ କ୍ଲାସ୍ ବି ସବୁ ସରିଯାଇଥିବା ବୋଲି। ହେଲେ ହଷ୍ଟେଲର ତାକର୍ ସେକ୍ସନର ସବୁ ଛୁଆମାନେ ପଲେଇ ଯାଇଥିସନ୍, ଇ ଥିସି ଏକଲା। ତାପରେ ଦେଖୁନ୍, ବାବୁକେ ଆମେ ଆନି ଆସ୍ଲୁ ନ ଅଭିଜ୍ଞାନକେ। ଆଉ ଏଟା ଆମେ ଫେର୍ ବାହାରଲୁ ବରଗଡ଼ ଯିବାର୍କେ। ଆରୁ ଇହାଦେ ଦେଖୁନ୍, ଟିକେ ମଲ୍ ମାନେ ଯିମୁ, ଟିକେ ଅଭିଜ୍ଞାନର ଡ୍ରେସ୍ କିଣବାର୍ ଅଛେ, ତାର୍ ଜିନ୍ସ ପ୍ୟାଣ୍ଟଟେ ଆଉ ସାର୍ଟ ଗୁଟେ ଘିନବାର୍ ଅଛେ ନୂଆଖାଇର ଲାଗି। ତ ବହୁତେ ଜାଗାରେ ଟ୍ରାଏ କରସୁଁ, ତାର୍ ସାଇଜରଟା ଟିକେ ଦୁଇ ତିନିଟା ଜାଗା ଦେଖସୁଁ, ତାପରେ ମିଲସି ଠିକ୍ଟା। ତାପରେ ଦେଖୁନ୍, ଇଟା ନା ଜୁଡିଓର ସାଇଡ୍ରେ ଇଟା ବଢ଼ିଆ ଗୁଟେ ଅଛେ ଦେଖୁନ୍, ମସ୍ତ ଖାନା ପିନା ସବୁ ଜିନିଷ୍ ମିଲୁଛେ ଠିକ୍ ଠିକ୍ ରେଟ୍ ନ। ଇଟା ଗୁପଚୁପ୍ ଏ, ତାପରେ ଗୁପଚୁପ୍, ଚାଟ୍, କୋଲ୍ଡ ଡ୍ରିଙ୍କସ୍, ସବୁ ଜିନିଷ୍, କଫି, ଚା ସବୁ ଇଆଡ଼େ ଥିସି। ଏଟା ଟିକେ ସୁଟ୍ କରିଦେଲି ମୁଇଁ। ତାପରେ ଏଟା ଇନକେ ଆଏସୁଁ, ଟିକେ ଜୁଡିଓ ନିକେ ଆଏସୁଁ। ତାପରେ ଜୁଡିଓ ନ ନାଇଁ ପାଉଁ ତାର୍ ସାଇଜ୍। ତାପରେ ଏଟା ପେଣ୍ଟାଲୁନ୍ ଆସିଛୁଁ ଦେଖୁନ୍, ପେଣ୍ଟାଲୁନ୍ରେ ମୁଇଁ ଟିକେ ସୁଟ୍ କରସି, ଜୁଡିଓରେ ଆଉ ଭିତରେ ମୁଇଁ ସୁଟ୍ ନାଇଁ କରିନ। ତାପରେ ପେଣ୍ଟାଲୁନ୍ ନ ତାର୍ ସାଇଜର ପ୍ୟାଣ୍ଟ ମିଲି ଯାଏସି ଆଉ ସାର୍ଟ ବି ପାଇଯାଏସୁଁ ଆମେ। ସାର୍ଟଟା ନାଇଁ, ସାର୍ଟଟା ଆମେ ଆସିକରି ଇନ କିଣସୁଁ। ପ୍ରକାଶ ଷ୍ଟୋରରେ। ତାପରେ ଦେଖୁନ୍, ଏଟା ଆର ଦିନର ଭିଡିଓ ଏ। ମତେ ତାପରେ ଜର୍ ଦେଇଦେସି, ସେ ରାତୁ ସେ ମତେ ଜର୍ ଦେଇଦେସି। ଦେଖୁନ୍, ମୁଇଁ ଆଉ ଉଠି ନା ପାରେ, ମାନେ କି ନି ନୂଆଖାଇ ତକ୍ ପୁରା, ନୂଆଖାଇ ଆର ଦିନ ବି ମୋର୍ ଦିହେ ଜର୍ ଥିଲା। ଏଇଟା ଦେଖୁନ୍, ମୁଇଁ ପଡ଼ିଛେଁ ପୁରା ଜରେ। ଆର ଦିନ ଏଟା ମାନେ ଗଣେଶ ପୂଜା ଦିନ, ଏଟା ନୂଆଖାଇ ଏ, ଡାଇରେକ୍ଟ ନୂଆଖାଇ ଦିନ ବି ଜର୍ ଆନୁଥିଲା। ଏଟା 11 ବଜେ ପରେ ଏଇଟା ଟିକେ ମେଡିସିନ୍ ଖାଇଥିଲି, ଭଲ୍ ଲାଗଲା ବେଲେ ଟିକେ ରେଡି ଫେଡି ହେଇକିରି ବାହାରି ଗଲି, ନୂଆ ନୁଇ ଖିଆମା ବେଲେ ଫଟୋ ଫୁଟା ଟିକେ ହେମା ବୋଲିକରି। ତାପରେ ଦେଖୁନ୍, ଆମର୍ ପ୍ରସାଦ ସବୁ ହେଇଗଲାନ। ଏଇଟା ପନିର ତରକାରୀ, ଏଇଟା ପିଆଜ ଫିଆଜ ପଡ଼ବା ବୋଲି ଏଇଟା ପଛେ ରନ୍ଧା ହଉଛେ, ମୋର୍ ଦେରେ ରାନ୍ଧୁଛେ ଦେଖୁନ୍। ଆଡ଼େ ମହାପ୍ରଭୁ ଦେଖୁନ୍, ଭୋଗ ଲାଗିଗଲାନ ମହାପ୍ରଭୁକର୍ନ। ଆଉ ମହାପ୍ରଭୁ ଏଟା ମା ସବୁ ପୂଜା କରିଦେଲେନ ସକାଲୁ, ଆଉ ଆଜି ନୂଆଖାଇ ହେଇଗଲାନ। ଆଉ ଗଣେଶ ପୂଜା ଦିନଟା ମୋର୍ ହେନ୍ତା ନ ପଲେଇଗଲାନ, ଜରେ ତପେ ପୁରା ଉଠି ନାଇଁ ପାରି ମୁଇଁ। ଆଉ ଆଜି ବି ଦେଖୁନ୍, ନୂଆଖାଇ ଦିନ ବି ପୁରା 11 ପରେ ଯାକିର୍ ମୁଇଁ ଉଠିଛେଁ। ଏତେ ମାନେ ଦିହି ତତୁଥିଲା ସକାଲୁ ସେ ମୋର୍, ଆଉ କିଛି ସୁଟ୍ କରି ନାଇଁ ପାରଲି। ଆଜି ଡିଟେଲରେ ସୁଟ୍ କରମି ବୋଲି ଭାବିଥିଲି ମୁଇଁ, ବାକି ନାଇଁ ସୁଟ୍ କରି ପାରଲି। ନୂଆଖାଇ ଜୁହାର କରୁଛନ୍ ମୋର୍ ଛୁଆମାନେ ଦେଖୁନ୍। ତାପରେ ସମସ୍ତେ ଏଇଟା ଟିକେ ନୂଆ ଖାଇ ଦେଲସୁଁ ଆଉ ସମସ୍ତଙ୍କୁ ଜୁହାର ଜୁହୁରି କରସୁଁ। ଆଉ ଏଇଟା ଫଟୋ ଫୁଟା ଟିକେ ହେମୁ ବୋଲି ପଟିକକେ ଆସିଥିସୁଁ। ଏଇଟା ବିଜୟ ମାନେ ମତେ ଜୁହାର କରଛନ୍। ଆଉ ମା ଏଇଟା ରାଖୀ ବାନ୍ଧୁଛନ୍ ଅଭିଜ୍ଞାନକେ ଦେଖୁନ୍। ରାଖୀରେ ସେ ନାଇଁ ଥାଇ ବେଲେ ତାର୍ ରାଖୀ ଥିଲା, ତ ନୂଆଖାଇକେ ବାନ୍ଧଲେ। ଆଉ ଯଶਵୀ, କାବ୍ୟା, ଏମାନେ ଦୁହି ଜଣ ବି ପଠେଇ ଦେଇଥିଲେ ରାଖୀ ଅଭିଜ୍ଞାନର ଲାଗି। ଆଉ ବାପା ବସଲେନ ଖାଇବାର୍କେ। ମୁଇଁ କେତେ ବଢ଼ିଆ ଭାବିଥିଲି ଡିଟେଲରେ ସୁଟ୍ କରମି ବୋଲିକରି, କିନ୍ତୁ ଦିହି ଏନ୍ତା ବିଗିଡ଼ଲା ଯେ ମୁଇଁ ବିଲକୁଲ ମାନେ ଡିଟେଲରେ ସୁଟ୍ କରି ନା ପାରଲି। ଦେଖୁନ୍, ବହୁତଟେ ଆଇଟମ୍ ହେଇଥିଲା। ତାପରେ ଆମେ ଦେଖୁନ୍, ନୂଆ ଖାଇକରି ଆମେ ଆର ବେଲ ଫେର୍ ଟିକେ ଜର୍ ଜର୍ ମାନେ ଛାଡ଼ି ଯାଉଥାଏ। ମେଡିସିନ୍ ଖାଇଥିଲେ ତାର୍ ପାୱାରଟା ମାନେ କମିଗଲେ ଫେର୍ ଜର୍ ଦେଇ ଦଉଥିଲା। ବେଲେ ଫେର୍ ମୁଇଁ ମେଡିସିନ୍ଟେ ଖାଇଥିଲି, ଟିକେ ଭଲ୍ ଲାଗୁଥିଲା। ଏଇଟା ତ ମୁଇଁ ଦାଦାକେ ଦେଖବାର୍କେ ଆସ୍ଲୁ ତୁରୁଙ୍ଗାର, ମାନେ ମା'ର ବାପା ଯେନ୍। ଦେଖୁନ୍, ଦାଦାକେ ବିଲକୁଲ ଭଲ୍ ନାଇଁ ଲାଗ୍ବାର୍, ସେ ଉଠି ନାଇଁ ପାରବାର୍, ମାନେ ଏଇଟା ଖଟେ ଶୁଇଛନ୍, ମାମୁଁ ଏଇଟା ପାଣି ପିଏଇ ଦଉଥିଲେ। ତାପରେ ଦେଖୁନ୍, ଏଇଟା ମୋର୍ ସାନ୍ ଦିଅର ମୁନୁ ଆନିଟା, କେତେ ବଢ଼ିଆ ବଜା ବଜାଲେ, ବହୁତ ଭଲ୍ ଲାଗଲା ମତେ। ଭଲ୍ ନାଇଁ ଲାଗି, ଫିର୍ ବି ମତେ ବହୁତଟେ ଗୀତ ବି ମୁଇଁ ତାକର୍ ସାଙ୍ଗେ ଗାଇଦେଲି, ବଜଉଥିଲେ ଯେ। ତାପରେ ଦେଖୁନ୍, ଆମେ ତାପରେ ମାମୁଁ ଘରୁ ବାହାରି ଗଲୁ। ଆଉ ତାପରେ ଏଇଟା ତୁରୁଙ୍ଗା ଛକ୍ରେ, ଏଇଟା ସଇଆ ଛକ୍ରେ ଏଇଟା ଗଣେଶ ପୂଜା ହଉଥିଲା। ଦେଖୁନ୍, ଇନ ଦର୍ଶନ କରସୁଁ। ତାପରେ ମା ବାପା ଘରକୁ ଘରେ ଥୁଇ ଦେସୁଁ। ତାପରେ ଆମେ ଫେର୍ ବାହାରି ଆସୁ ଗଣେଶ ମହାପ୍ରଭୁଙ୍କୁ ଦର୍ଶନ କରବାର୍କେ। ମାନେ ବରଗଡ଼େ ଯେନ୍ ଯେନ୍ ଜାଗାରେ ଗଣେଶ ପୂଜା ହଉଥିଲା, ପ୍ରାୟ ସବୁନ, କେନ୍ଟା ଗୁଟେ ଅଧେ ଯଦି ଛାଡ଼ିଥିବା ବେଲେ ପ୍ରାୟ ସବୁ ଆମେ ଦର୍ଶନ କରସୁଁ ବୁଲି ବୁଲି କରି। ଆଉ ନୂଆଖାଇର ଆର ବେଲ କିଛି ରନ୍ଧା ବଢ଼ା ବି ନାଇଁ ଥାଏ ବେଲେ ଆମେ ପ୍ରାୟ ଗଣେଶ ମହାପ୍ରଭୁଙ୍କୁ, ଗଣେଶ ପୂଜା ଦେଖବାର୍କେ ଆମେ ବାହାରସୁଁ, ଗଣେଶ ମହାପ୍ରଭୁଙ୍କୁ ଦର୍ଶନ କରବାର୍କେ। ଏଇଟା ଗୁଟେ ଦେଖୁନ୍, ଏଇଟା କେନାଲ ଖଣି ଯେନ୍ ବରଗଡ଼, ମାନେ ଆମର୍ ତାଲମେଣ୍ତା ଯିବାର୍କେ ରାସ୍ତା ଏନ୍ ଅଛେ କେନାଲ ଖଣି ଇଟା। ଇ ଜାଗାରେ ଇଟା ଗଣେଶ ପୂଜା ହଉଥିଲା। ଆରୁ ଇ ମଣ୍ଡପ ଏ, ଆଉ ଇନ କିନି ଇଟା କରୁଥିଲେ କି ଭଜନ ବି କରୁଥିଲେ, ଦେଖୁନ୍ ଭଲ୍ ଲାଗୁଥିଲା। ଆଉ ସବୁ ଜାଗାରେ, ବରଗଡ଼ର ବହୁତଟେ ଜାଗା ଆମେ ଯାଏସୁଁ, ଦର୍ଶନ କରସୁଁ। ପିଙ୍କିର ଇଚ୍ଛା ଥିଲା କି ବସିକରି ଦେଖବାର୍ କି ନା, ବାକି ମୋର୍ ଦିହି ପୁରା ଭଲ୍ ନାଇଁ ଲାଗୁଥାଇ ମତେ ବଏଲେ ଏନ୍ତା ଟିକେ ଟିକେ ସବୁ ଜାଗାରେ ଅଟକି ଅଟକି କରି ପଲାଲୁନ ଆମେ। ତାପରେ ଏଇଟା ଆଉ ଗୁଟେ ଜାଗା, ଏଇଟା କେନ୍ ଜାଗା ଯେ ମୋର୍ ଟିକେ ମାନେ ଜାନି ପାରବାର୍ ମୁଇଁ। ବାକି ଇନ ବି ବହୁତ ବଢ଼ିଆ ମୂର୍ତ୍ତି ବନେଇଥିଲେ ଆଉ ବଢ଼ିଆ ପୂଜା ହେଇଥିଲା। ଆଉ ଏଇଟା ଗୁଟେ ଦେଖୁନ୍, ରୋଡ ସାଇଡ୍‌ରେ ଆମେ ଗାଡ଼ିରେ ଯାଉଥିଲୁ ଆଉ ଏଇଟା ଦର୍ଶନ କରିଥିଲୁ ଆମେ। ତାପରେ ଦେଖୁନ୍, ଏଇଟା ମୋର୍ ବାପା ନିକେ ମୁଇଁ ଟିକେ ପଲେଇ ଆଏସି ଭେଟ୍ ହେବାର୍‌କେ। ଦେଖୁନ୍, ଏଇଟା ମୋର୍ ବାପା ବସିଛନ୍, ଆମର୍ ନିନି ହେଟା, ନିନି ମାନେ ମୋର୍ ବାପା, ମୋର୍ ବୋହୁ ଘରେ ଏଇଟା। ତାପରେ ଆମର୍ ଘରେ ବି ଗଣେଶ ପୂଜା କରାହେଇଛେ ଦେଖୁନ୍। ତାପରେ ଏଇଟା ଆମର୍ ପଡ଼ା, ରଙ୍ଗର ପଡ଼ାରଟା ଏଇଟା। ଆମେ ଯାଏସୁଁ, ବୋହୁକେ ବି ଯାଉଁ ବୋଲସୁଁ, ଆଉ ଏଇଟା ଯାଏସୁଁ ଚାଲତିଲ୍। ଆମର୍ ହେ ଗଲିରେ ହିଁ କରାହେଇଥିଲା ଏଇଟା ଲକ୍ଷ୍ମୀ ମନ୍ଦିର। ଦେଖୁନ୍, ବହୁତ ବଡ଼ ମନ୍ଦିରଟେ ନୁହେଁ, ପ୍ରତିଷ୍ଠା ହୋଇଥିଲା। ତାପରେ ଦେଖୁନ୍, ଏଇଟା ଗଣେଶ ମୂର୍ତ୍ତି, ଇନ ବି ବହୁତ ବଢ଼ିଆ କରିଥିଲେ, ଇନ ବି ଆମେ ଦର୍ଶନ କରସୁଁ। ତାପରେ ଫେର୍ ଆମେ ବାହାରି ଯାଏସୁଁ, ଆମର୍ ଗାଡ଼ି ଯେନ ରଖିଥିଲୁ, ଆଉ ଆମେ ଘରକେ ଆଉ ଆମର୍ ନାଇଁ ଯାଉନ, ମୋର୍ ବୋହୁ ଘରେ ଯାଏସନ୍, ଆଉ ଆମେ ଗାଡ଼ି ନିକେ ଆସିକରି ପଲେଇ ଆସୁନ ଘରକେ। ଆଉ ଗୁଟେ ଜାଗା ଅଛେ ମାରବାଡ଼ି ପଡ଼ା ନାଇଁ ଯିବା ତେଲ୍, ସେନ ତ ବହୁତ ଆଉ ବଢ଼ିଆ ହେସି, ସେନ ବି ବହୁତ ବଢ଼ିଆ ହେସି ଦେଖୁନ୍ ସବୁ ଥର। ତାପରେ ମାରବାଡ଼ି ପଡ଼ା ଆଏଲୁ ଦେଖୁନ୍, ଏଇଟା ମାରବାଡ଼ି ପଡ଼ାରଟା ଏ, ଦର୍ଶନ କରି ଆସୁଁ ଇନକେ। ତାପରେ ଏଇଟା ଆଉ ଗୁଟେ ଜାଗା ଦେଖୁନ୍, ଏନ୍ତା ଯାଉଥିସୁଁ ଗାଡ଼ିରେ ଦେଖସୁଁ କେତେ ସୁନ୍ଦର ବନେଇଛନ୍, ମାନେ ଅଯୋଧ୍ୟାରଟା ସବୁ ଦେଇଛନ୍ ବ୍ୟାକଗ୍ରାଉଣ୍ଡରେ, ବହୁତ ବଢ଼ିଆ ବନେଇଛନ୍। ଯେନ୍ ଯେନ୍ ଜାଗା ପାରସୁଁ କଭର କରସୁଁ, ଦର୍ଶନ କରସୁଁ ମହାପ୍ରଭୁଙ୍କୁ। ତାପରେ ଘରକେ ପଲେଇ ଆଇଲୁନ ଦେଖୁନ୍ ରାତି ଇଟା। ଆଉ ଫେର୍ ମତେ ରାତି ଜର୍ ମୋର୍ ଫେର୍ ଷ୍ଟାର୍ଟ ହେଇଯାଏସି। ଆମର୍ ପଡ଼ାରଟା। ତାପରେ ଦେଖୁନ୍, ଆର ଦିନ ସକାଲୁ ବାହାରି କରି ଆମେ ପଦମପୁର ପଲେଇ ଆସ୍ଲୁନ। ଆରୁ ଇ ବେଲେ ବି ମୋର୍ ଦିହେ ମାନେ ଜର୍ ଆଏଲି କିନି, ଜର୍ ଏତେ ଜର୍ ଆମେ ଉଠି ନାଇଁ ପାରିନ। ଆଉ ଆର ଦିନ ଯାକିରି ମତେ ଭଲ୍ ଲାଗଲା। I Hope ମୋର୍ ଭିଡ଼ିଓ ଆପଣଙ୍କୁ ଭଲ୍ ଲାଗିଥିବା। Thanks for watching my video. Jay Jagannath.